କେନ୍ତା କାଦୋ ହେଇଛେ ଇଟା। ଆଉ ଭିଡିଓଟେ ସୁଟ୍ କରିଦେସି ବୋ। ଗାଧେଇ ଆସିଥିଲୁ। ଚାଲ୍, ଚାଲ୍, ତୋର୍ ଚେହେରା ନି ଦେଖାନ। ନାଇଁ କର ତ କେଁ? କରୁଛେଁ, ଚାଲ୍। ଭିଡିଓ ଗୁଟେ ବନେଇ ଦଉଛେଁ। କେନ୍ତା ବର୍ଷା ହେଲେ ବି ଆମେ ଏତ୍କି ଦୂର୍କେ ଗାଧେଇ ଆଏସୁଁ। ଦେଖ, ଆମର୍ ଗାଁର୍ ଖେତ୍ ଖଲା, ଇଆଡ଼େ ପାହାଡ଼ ଅଛି, ଆଉ ହେ ବାଟେ ନରସିଂହନାଥ ବି ଯାଏସି। ଆଉ ଆମର୍ ଘରୁ ଇଟା କେତେ 1 କିଲୋମିଟର ହେବା। ଆମେ ଏନ୍କେ ଗାଧେଇ ଆଏସୁଁ, ଝରନ୍ ପାଣି। ହେଟା ତ ଜାନିଥା, ହଁ, ଡେବ୍ରି ଆଡ଼େ ଚାଲବୁ, ଜଙ୍ଗଲ ହଉ କି ଟାଉନ୍ ହଉ, ନିଜର୍ ରାସ୍ତାରେ ଚାଲବୁ, ବୁଝିପାରୁଛୁ ତ? ଚାଲ। ଗାଧେଇ ଆସିଥିଲୁ। ଆମେ ଭିଡିଓ ବନାସୁଁ ଯେ କିନି, କେତେ ଲୋକ୍ ସହି ନି ପାରନ୍ ଜାନିଛୁ ତ, ହେଥିର୍ ଲାଗି ଆମେ ଲୁକି ଚୁରି କରି ବନାସୁଁ। ଇବା ଅନ୍ଧାର କରୁଛେ, ବର୍ଷା ହେବା କାଏଁ ରେ? ହେଁ? କ୍ୟାମେରା ହଲି ଯାଉଛେ ବୋ। ମୋବାଇଲଟା ହେନ୍ତା ହେସି ନ। କ୍ୟାମେରା ହେତା DSLR ଆଉ ଗିମ୍ବଲ ଲାଗିଥିତା। ଦେଖ ତୁ କେନ୍ତା ସୁନ୍ଦର 4K video ହେତା। କାଁ କରୁ, ପଇସା ହେଲେ ତ ଆନବୁ ରେ। ହାଏ ଫ୍ରେଣ୍ଡସ୍ କହେବୁ। ଆମେ ଗାଧି କରି ଆଉଛୁଁ, ଏ ଦେଖ, ହେଁ? ବର୍ଷା ହଉଛେ ଯେ ତୁଇ ଛତା ଉଡୁଛୁ କେଁ? ତୁଇ ତ ଗାଧି କରି ଆଉଛେ ଆଉ ଛତା ଉଡୁଛେ, ଦେଖ। ଗାଧି କରି ଆଉଛେ ଆଉ ଛତା ଉଡୁଛେ ଇଟା। ହାଏ ଫ୍ରେଣ୍ଡସ୍, ଆମେ ଗାଧି ଆଇଥିଲୁ। ଛତା ଉଡି ଦଉଛେ। ଗାଧି କରି ଯାଉଛୁଁ କହ। ଗାଧି ଆଇଥିନୁ, ଗାଧି କରି ଘରକେ ଯାଉଛୁ। ଆମର୍ ବାଟ୍ ଘାଟ୍ ମାନେ ଏନ୍ତା ଅଛେ କହ। ଆମର୍ ବାଟ୍ ଘାଟ୍ ଖେତ୍ ଖଲା ହେନ୍ତା ଅଛେ। ଆମର୍ ଖେତ୍ ନି ନ ଗା, ଆମର୍ ଅଞ୍ଚଳ। ଆମର୍ ଗାଁର୍ ଗା। ଆମର୍ ଅଞ୍ଚଳର। ହଏ। ହେ କି ନି? ହଁ। କ୍ୟାମେରା ଭଲ୍ ନି ହେଲା ରେ, ରହ ଜଲଦି। ଆଗାଡ଼ର୍ କ୍ୟାମେରା ଭଲ୍ ନି ଦିଶବାର୍, ହେଥିର୍ ଲାଗି ମୁଇଁ ଆଗକେ ଟିକେ ପଲେଇ ଆଇଲି। ଯେ ହେଟା ତୁଇ ଛତା ଉଡୁଛୁ, କାଁ ଲାଭ୍ ପାଉଛୁ ତୁଇ? ଚାଲ୍, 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 ମୁଇଁ ତୋର୍ ପଛଆଡ଼େ ସୁଟ୍ କରମି ଗା। ଦେଖ, ବାଟେ ବାଟେ ପାଏନ୍ ବର୍ଷା ଦିନେ ଆଉ କ୍ୟାମେରା ହଲୁଛି ରେ, ଯେତେ ବାଲାନ୍ସ କଲେ ବି। ଯାହା ବି ହଉ, ସୁଟ୍ କରୁଛେଁ, ବର୍ଷା ନି ହେବାର୍ ଯେ ବଡ଼େ, ନାଇଁ ହେଲେ ମୋବାଇଲ ଭିଜି ଯାଏତା। ହେଁ? ଇଟା ମତେ ହସି ଲାଗୁଛେ, ଛତା ଉଡିଛୁ, କାଁ ଲାଭ୍ ପାଉଛୁ ତୁଇ? ହେଁ? ଆଉ ଆଗାଡ଼େ କେଡ଼େ ବର୍ ଗଛଟେ ଅଛେ, ଦେଖବ ଚାଲ। ଘାଟି, ଆମର୍ ଗାଁ ଘାଟି ଏ। ତୋତେ ନି କହବାର୍ ପଡ଼େ ହେନ୍ତା, ଚାଲ୍। ଯେନ୍ଟା କହବାର୍ କଥା ନି କହେ ଆରୁ କେନ୍ କଥା କହବାର୍, ତୋର୍ ଇଟ୍ ଭାଟି ଥୁରେ। ମୁଇଁ କିଛି ନି କହବାର୍ ଯେ। ମୁଇଁ କିଛି ନି କହବାର୍, ହେଟା ଆମର୍ ଇଟ୍ ଭାଟି ଥୁରେ। ଆମର୍ ଗାଁର୍ କହେଲି କାଁ ଯେ ଗାଁ? ଆମର୍ ଗାଁର୍ ବି ନି ସେ ମିଠାପାଲିରେ। ହଁ, ହେଟା ମିଠାପାଲି ଗୁଣ୍ଡା। ଗୁଟେ ଗାଁ କେନ୍ତା ହେଇଯିବା ରେ? ଅଲଗା ଅଲଗା ଗାଁ ଅଲଗା ଏ। ହେନ୍ତା ନି ହେଇପାରେ। ହେନ୍ତା ହେଲେ ସେ, ହେନ୍ତା ନି ହେ, ହେନ୍ତା ହେଲେ ତୋର୍ ଟିକେ ଭୁଲ୍ ହେଲେ ପରେ ଡକୁମେଣ୍ଟ ଫେଲ୍ ହେଇଯାଉଛି। ଇଆଡ଼େ ଦେଖ ଭାଇ, କେଡ଼େ ବରଗଛଟେ ଅଛି ଆମର୍ ଇନ। ଆଉ ୟା ଦେଖ, ଭୟଙ୍କର ବରଗଛଟେ। ଆଉ ବଡ଼ ଥିଲା, କାଟିଦେଲେ ସାଇଡ୍ ସାଇଡ୍। ପଡ଼ିଗଲାନି, କାଟିଛନ୍। ମିଛ କଥା କାଣା କହୁଛୁ? ବରଗଛ କଟା ହେଇଛି। ଇ ବାଟେ ଗଲେ ବି ହେବା କାଇଁ ରେ, ଇ ବାଟେ? ଚାଲ୍, ଚାଲ୍, ଚାଲ୍। ହେଟା କହେବାର୍ଟା କିଛି ମାନେ ନି ସେ। ତୁଇ କେନ୍ତା କରି ଭଲ୍ ହେଇକରି ରହେବୁ ଯେ ହେଟା ଭଲ୍ ଏ। ହଁ। କେନ୍ତା କେନ୍ତା କରୁଛୁ ଗା ତୁଇ? ହା ଦେ, ଆମର୍ ଗାଁ ଦିସ୍ଲାନ କାଏଁ ଦେଖ। ଏତ୍କି ଧୁରିଆ ଗାଧେଇ ଆଏସୁଁ। ପୁରା ଅନ୍ଧାର କରି ଆନୁଛେ। ଗାଧି ଯାଇଥିଲୁ, ଗାଧି କରି ଆସୁଛୁଁ। ହେଁ, ଚଲ ଭିଡିଓ ତ ବନାସୁଁ, ବନେଇ ଦେସି କହେଲି। ଗାଧଲା ଆସଲା ଭିତରେ ସବୁ ଭିଡିଓ ଦେଖି ପକଉନ୍ ଆମରଟା। କମେଡି ବି କରୁଥିଲୁଁ, ସେଟା ଇହାଦେ ବନ୍ଦ ଅଛେ। ଦୁଇ ଲୋକ୍ ଥି କେତେ କମେଡି କରବ? ଦେଖୁଛ, ଆମରନୁ କେଡ଼େ କେଡ଼େ ବଡ଼ ବଡ଼ ଚ୍ୟାନେଲ୍ ମାନେ ବନ୍ଦ ହେଇଯାଇଛେ, ସେଥିର୍ଲାଗି ବ୍ଲଗ୍ ମାନେ ଇହାଦେ ପକେଇ ଦଉଛୁ। ପୁରା ସରଲିପୁତ୍ କାଦୋ। ମୁଇଁ ଗଲା ବର୍ଷ କେନ୍ତା ପଡ଼ଲି କି, ହେ ପଡ଼ଲା ବେଲରଟା କିନି ସୁଟିଂ ହେଲେ ମଜା ଲାଗତା। ହେଲେ ଜୁଆର୍ ଗଛେ ମୁଇଁ ବି ନୂଆଖାଇ ବେଲେ ପଡ଼ଲି, ଭିଡ଼ିଥିଲେ। ମୁଇଁ ଦେଖିଥିଲେ କେନ୍ତା ହସିଥିତ ଯେ। ଚାଲବୋ, ମତେ ଥଣ୍ଡା ବେଶୀ। ନି ଥାଇ ହେ ବେଲେ, ଗମଲା ଥି ମୁଇଁ କପଡ଼ା ତୋର୍ କଥା ନି ବି ଶୁନେ, ଆଗାଡ଼ା କରିଛୁ, ଶୁନାବା ବୋଲଛୁ। କ୍ୟାମେରା ଟିକେ ଫେର୍ ହାତେ, ଭଲ୍ ନି ଦିଶଲା ବୋ। ଆରେ ଦେଖ, ଗାଁ ଆସଲାନ। ଏନ୍ତା ବାଟ୍ଟେ ଅଛି। ହେଁ, ଆଦେ ଆମର୍ ଗାଁ ଦେଖ। ଏଇଟା ସବୁ ପାହାଡ଼ ପର୍ବତ ଏରିଆ। ଆଉ ସିଆଡ଼କେ ପୁରା ହେବାଟେ ଯିବ ବେଲେ ନରସିଂହନାଥ। ଆର୍ ଆମେ ଗାଧିକିରି ଆଇଲୁ ବି, ଆମର୍ ପଛଆଡ଼ୁ ବାଟ ବି ଯିବା ନରସିଂହନାଥ। ଆଉ ନରସିଂହନାଥର ପୁରା ପାଖେ ଅଛେ ଆମର୍ ଗାଁ, ପୁରା ପାଖେ, 2 କିଲୋମିଟର ହେବା ଆମର୍ ଗାଁ ନୁ। ହେଁ। ବୋଇଲେ, ଇଟା କାଏଁ ଛତି ଆଏ ବୋ, ଖାଇବାଟା କି ନି ସେ? ର ର, ମୁଇଁ ଦେଖି, ଦେଖ, ଛତି କେତେ ସୁନ୍ଦର ଫୁଟିଛେ ରେ। ଇଟା ଖାଇବାର ଛତି ଆଏ କି ନି ସେ? ହେଁ? ଇଟା ଖାଇବାର ଛତି ଆଏ କି ନି ସେ କହ ନ? କେତେରେ ସେ ଛତି ଫୁଟିଛେ ଇଟା ବୋ? ଖାଇବାରଟା କି ନି ସେ ବୋ ଇଟା? ଖାଇବାରଟା ହେଲେ ଲୋକ୍ ନେଇ ସାରିଥିତେ ନ। ଯେନ କୁଟି ପୁଆଲ ଥିସି କି ନି, ହେନ ପରେ ହେନ୍ତା ଖତଗଦା ଆଡ଼େ ହେନ୍ତା ଫୁଟସି ପରେ। ଆରେ ଦେଖ, ଇଟା ହଉଛି, ସେ ଜାଣା ବି ହଉ, ଚାଲ୍। ଅଜାଣତରେ ଖାଇବୁ ବେଲେ ମରବୁ। ଲୋକ୍ ଗୁଟେ ଆଉଥିଲା କି ନି, ହେଥିର୍ ଲାଗି ଏଟା ସାଇଡ୍ ଦେବାର୍ ପଡ଼ଲା। ଏ କି ନି? ବେଲେ ସେ ନି ଜାନବାର୍ କଥା ଆମେ ଭିଡିଓ କରୁଛୁଁ ଯେ, ଏ କି ନି? ହଁ, ହେନ୍ତା ନି ଜାନଲା, ଛତିକେ ଲୁଭେ ନି ଖାଏବ, ବିପଦ୍ ଏ। ଏ କି ନି? ହେଥିର୍ ଲାଗି ତ ଆମେ ନି ଆନି। ବହୁତ ସୁନ୍ଦର ଲାଗୁଛେ ଲେକିନ୍ ନାଇଁ? ଯାହାର ନ ପଇସା ଅଛେ, ଦୁଇ ପଇସା ରୋଜଗାର କରୁଛେ, ଯାହାର ଚିନ୍ତା ନିନ, ଭଲ୍ ଏ। ଆମେ ଆଜି ସକାଲ ପାଏଲେ ଛୁଆମାନକେ କେନ୍ତା ଦେଖମୁ, କେନ୍ତା ପୁଷମୁ, ପରିବାର କେନ୍ତା ଚଲାମୁ, ଚିନ୍ତା ଏ। କାଏଁ କର୍ମା? ଇନ ଖାଲଟେ ଅଛେ, ଦେଖିକରି ଆଇବୁ। ହେ ଭସଡ଼ାଙ୍ଗ ହେଲେ ପଡ଼ବୁ ନାଇଁ ହେଲେ। ଦେଖୁଛୁ କେ? କେନ୍ତା ଜାଗା ଏ ଇଟା। ଭାଇମାନେ ଦେଖ, କେତେ ସୁନ୍ଦର ଲାଗୁଛେ ବର୍ଷା ଦିନ। ଆଉ ଆଦେ ଆମର୍ ଗାଁ ଇଟା ପହଞ୍ଚି ଆଇଲୁ। ଗାଧେଇ ଯାଇଥିଲୁ, ଗାଧେଇ କରି ଆସୁଛୁଁ। ଆ ଦେଖ, ଇଟା ଅଲଗା ଲୋକର୍ ଘର୍ ମାନେ ଏଗା, ଆମର୍ ଘର୍ ନାଇଁ ସେ। ହେଲେ ଇଟା ଆମର୍ ଗାଁ ଏ। ପୁରା ପାହାଡ଼ ଲୁମି ଦେଇଛେ ବାଦଲ ଥି। ହେଟା ହଉଛେ ଆମର୍ ଗାଁ ଅଙ୍ଗନବାଡ଼ି ସେଣ୍ଟର। ଖାଲି ଅଙ୍ଗନବାଡ଼ି ଗୁଟେ ନ ଅଛେ, ଆର୍ କିଛି ନିନ ସ୍କୁଲ। ମିଠାପାଲି ଯିବାର୍ ପଡ଼୍ସି। ଆଉ ଛୋଟ୍ ଗାଁ ଗୁଟିଏ। ତ ବନ୍ଧୁଗଣ, ଆମର୍ ଗାଁ ପହଞ୍ଚି ଗଲୁନ। ଗାଁ ବେଲେ ଗାଧେଇକରି ପହଞ୍ଚିଲୁନ। କାଦୋ ହଉଛେ ସରଲି ବୁକେ। ଆରେ ଦେଖ, ଆମର୍ ଗାଁ ପଲେଇ ଆଇଲୁ ରେ ଭାଇ। ବଏଲେ ଆମର୍ ଘର୍ ପହଞ୍ଚି ଆଇଲୁ। ହେ ଡେବ୍ରି ଆଡ଼ର୍ଟା ଆମର୍ ଘର୍ ଏ। ଏ ରାସ୍ତାରେ ପୁରା ମେନ୍ ରୋଡ୍‌କେ ବାହାରବା, ପୁରା ମିଠାପାଲି ଗାଁ ବସ୍ତି ହେଇକରି ବିଜୁ ଏକ୍ସପ୍ରେସ୍ ହେନ୍ତା କାଞ୍ଜି। ଇହାଦେ ଆମର୍ ଘର୍ ପଲେଇ ଆଇଲୁ।